दीवाना, ମୁଇଁ ତୋର ପାଗଲ ଦୀୱାନା, ପାଗଲପନ ମୋର୍ ତୋର ଲାଗି ସୁନା। ଆରକେ ରକଷ୍ଟାର ରୁକୁ ସୁନା ଗୁଟେ ଏନ୍ତା ସିଙ୍ଗର, ତାକର ଫ୍ୟାନ୍ ମାନକୁ ନିରାଶ ନି କରନ୍। ଆରକେ ରକଷ୍ଟାର ରୁକୁ ସୁନା ଗୁଟେ ଏନ୍ତା ସିଙ୍ଗର, ତାକର ଫ୍ୟାନ୍ ମାନକର କଥା ଶୁନସନ୍। ଆରକେ ରକଷ୍ଟାର ରୁକୁ ସୁନା ଦାଦାଙ୍କର ଗୀତରେ କ୍ୱାଲିଟି ଥିସି। ରୁକୁ ସୁନା ଦାଦାଙ୍କର କେତେଟା ହିଟ୍ ସଙ୍ଗ ପରେ back to back super hit song ଗୁଟେ ରିଲିଜ ହେବା। ଆଜିକାର ଭିଡିଓରେ ଆରକେ ରକଷ୍ଟାର ରୁକୁ ସୁନା ଦାଦାଙ୍କର ଅପକମିଂ ସଙ୍ଗ ବିଷୟରେ ଡିସ୍କସନ୍ କର୍ମା। ଭିଡିଓ ବହୁତ ଇଣ୍ଟରେଷ୍ଟିଂ ଅଛେ, ଲାଷ୍ଟ ତକ୍ ଦେଖୁନ୍। ଏନ୍ତା ନୂଆ ଅପଡେଟ୍ ଜାନବାର୍ ଲାଗି ଆମର୍ ଇନଷ୍ଟାଗ୍ରାମ ଆଇଡିକେ ଫଲୋ କରୁନ୍। ହ୍ୟାଲୋ, ହାଇ ଭିଉଅର୍ସ, ନମସ୍କାର। ମୁଇଁ ହଉଛେ ଆପଣମାନକର ପ୍ୟାରା ଦୀପକ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ହ୍ୱାଇଟ୍ ହିଲ୍ ସମ୍ବଲପୁରୀ ଅପଡେଟ୍‌କେ ସବକୁ ୱେଲକମ୍ କରୁଛେ। ଡିଏନ୍ ଦୀପକ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଗୁଟେ ସୁପର ଡୁପର ହିଟ୍ ଗୀତ ଗୁଟେ ରିଲିଜ୍ ହେବା, ଯେନ୍ ଗୀତର ନାଁ ହଉଛେ ଦିୱାନା ୱାନ୍ସ ଏଗେନ୍। ଗୀତର ଟାଇଟେଲ୍ ପୁରା ଭାବି ଚିନ୍ତିକିରି ରଖା ହେଇଛେ, ଦିୱାନା ୱାନ୍ସ ଏଗେନ୍। ଟାଇଟେଲ୍‌ରୁ ଜନା ପଡୁଛେ ଯେ ଗୀତଟା ଲଭ୍ ରୋମାଣ୍ଟିକ୍ ହେଇଥିବା, ଆଉ ଟାଇଟେଲ୍‌ଟା ବି ଶୁନବାର୍ ଲାଗି ଭଲ୍ ଲାଗୁଛେ। ଇ ରୋମାଣ୍ଟିକ୍ ଗୀତ୍‌କେ ଗାଇଛନ୍ ଆରକେ ରକଷ୍ଟାର ରୁକୁ ସୁନା ଦାଦା ଏଣ୍ଡ ଅସୀମା ପଣ୍ଡା ମ୍ୟାଡମ୍। ଇ ଦୁହି ସିଙ୍ଗରର ଜୁଡ଼ିରେ ଆପଣମାନେ ଭଲ ପାଏମି ତୋତେ, ଆଲମ ରିବନ ଫିତା, ଧକ୍ ଧକ୍ ଦିଲ୍, ଇ ସବୁ ହିଟ୍ ଗୀତ୍ ମାନେ ଆପଣମାନେ ଶୁନି ସାରିଛନ୍। ଫେର୍ ଥରେ ଦିୱାନା ୱାନ୍ସ ଏଗେନ୍ ସମ୍ବଲପୁରୀ ସଙ୍ଗରେ ଇ ଦୁହିକର ଭଏସ୍ ଶୁନବାର୍‌କେ ପାଏବେ। ଇ ଗୀତକେ ଲେଖିଛନ୍ ଉମେଶ ଭୋଇ। ଉମେଶ ଭୋଇଙ୍କର ଲେଖାରେ ସିଆନି, ଗଜରା, ଗୁଡ଼ିଆ ରାନୀ, ରାଜା ବାବୁ, କଲଙ୍କ, ଇ ହିଟ୍ ସଙ୍ଗ ମାନେ ଆପଣମାନେ ଶୁନି ସାରିଛନ୍। ଦିୱାନା ୱାନ୍ସ ଏଗେନ୍ ଗୀତରେ ମ୍ୟୁଜିକ୍ ଦେଇଛନ୍ ରାଜା ବାଗ, ପ୍ରଡ୍ୟୁସର ଅଛନ୍ ଅମିତ କୁମ୍ଭାର, କୋ-ପ୍ରଡ୍ୟୁସରରେ ଅଛନ୍ ଅଜିତ କୁମ୍ଭାର। ଗୀତର ଟ୍ରାକଟା ରେକର୍ଡିଂ ହେଇଛେ RR studio Bargarh, voice dubbing ହେଇଛେ MRR studio Cuttack. ଇ ଗୀତକେ ବନାବାର୍ ଲାଗି ଡିଏନ୍ ଦୀପକ ବହୁତ ମେହନତ କରିଛନ୍ ଆଉ ବେଷ୍ଟ ପରଫର୍ମାନ୍ସ ଦେଇଛନ୍। ଗୀତଟା ପୁରା 100% ଦର୍ଶକମାନକୁ ଭଲ୍ ଲାଗ୍‌ବା। ଗୀତର ଟିଜରଟା ବହୁତ ଜଲଦି ଆସ୍‌ବା। ଗୀତକେ ଶୁନବାର୍ ଲାଗି ଡିଏନ୍ ଦୀପକ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ପାଖେ ଥିବା ବେଲ୍ ଆଇକନ୍‌କେ ବଜେଇ ଦଉନ୍। ଭିଡିଓରେ ସିଙ୍ଗର ଆରକେ ରକଷ୍ଟାର ରୁକୁ ସୁନା ଆଉ ଅସୀମା ପଣ୍ଡା ମ୍ୟାଡମ୍‌କେ ନେଇକରି ଗୁଟେ ଅପଡେଟ୍‌ଟେ ଥିଲା। ଆଶା କରୁଛୁଁ ଆମର୍ ଭିଡିଓ ଯଦି ଭଲ୍ ଲାଗିଥିବା ବେଲେ please do like, comment, share and subscribe our YouTube channel. ଜୟ କୋଶଲ, ଜୟ ମା ସମଲେଇ, ଜୟ କଲା।